गाय का देसी घी। देखने में जितना सुंदर दिख रहा है, इसका स्मेल, इसका सुगंध और भी बहुत ज़्यादा खूबसूरत है, मनमोहक है। पूरे घर देसी घी के स्मेल से सुगंधित है। ଗାଈର ଦେଶୀ ଘିଅ। ଏଟା ଗରମ ଗରମ ଭାତ, ରୁଟି, ମୁଢ଼ି ସହିତ ଖାଇବାରେ ଯୋଉ ଆନନ୍ଦ, ଉଫ୍! ଘିଅକେ ଏବେ ମୁଇଁ ଗୁଟେ ଥିରେ ଛାଣି ଦେଲି, ବାକି ଯେନ୍ଟା ଅଛେ ଏଟାକେ ଆଉ ଥରେ ଟିକେ ଗରମ କରି ଦେଇକିରି ତାପରେ ଏଥିରୁ ଯେତ୍କି ବାହାରବା ସେଟା କାଢ଼ି ଦେଇକି ତାକେ ଭୁଜା ସାଙ୍ଗେ ଖାଇଲେ ବହୁତ ହି ବଢ଼ିଆ ଲାଗ୍ସି। ଫାଇନାଲି 15 ଦିନର ଗୁର୍ସର ସରକେ ଆଜି ଏଟା ଅଧା କେଜି ଉପରେ ମୋର୍ ଘିଅ ହେଇଛେ, ଗୁଆ ଘିଅ। ତାର୍ କଲର୍ ବି ପୁରା ସୁନ୍ଦର ହେଇଛେ। ଜଣେ ଜଣେ କହେସନ୍ ଗୁଆ ଘିଅର ରଙ୍ଗ କେତେବେଲେ ବି ୟେଲୋ କଲର୍ ନାଇଁ ଦିଶେ ବୋଲିକରି, କିନ୍ତୁ ଯଦି ଭଲସେ ବନାବେ, ଘିଅ ଯଦି ନି ପୁଡ଼ଲା, ନି ଜଲିଗଲା ବେଲେ ଘିଅର କଲର୍ ବହୁତ ସୁନ୍ଦର ଆଏସି। ଆଉ ଯଦି ଘିଅ ଯଦି ଟିକେ ଜଲିଗଲା, ଘିଅ ବନାଲା ବେଲେ ଯଦି ଟିକେ ବେଶୀ ପୁଡ଼ିଗଲା, ତ ସେଟା ଦେଖଲା ବେଲକେ ପୁରା ରେଡ୍ କଲର୍ ଦିଶି, ଯେନ୍ତେ ବେଲେ ଏନ୍ତା ପାଣି ହେଇଥିସି, ହେଲେ ଡବାରେ ରଖିଦେସୁ, ସେଟା ହ୍ୱାଇଟ୍ ହ୍ୱାଇଟ୍ ଟାଇପ୍‌ର ଦେଖାଯାଏସି। କିନ୍ତୁ ଏଟା ଡବାରେ ରଖଲା ପରେ ଯେତେବେଲେ ବସିଯିବା, ପୁରା ୟେଲୋ କଲର୍, ଯେନ୍ତା ଘିନଲା ଘିଅ ଦିଶେ ହେନ୍ତା ଦିଶବା। ଆରୁ ଏବେ ବି ଦେଖୁନ୍ ଯେନ୍ତା ପୁରା ୟେଲୋ କଲର୍ ଦିଶୁଛେ। Finally done. Tata, good night. ରାତିର 11ଟା ବାଜିଲାଣି। ଆଉ ଗୁଟେ ଦିନ ମୁଇଁ ପୁରା ଘିଅ ବନାଲା ପ୍ରୋସିଜିଓରଟା ଦେଖାମି। ଆଜି ଆକ୍ଚୁଆଲି ବହୁତ ଲେଟ୍ ହେଇଥିଲା ନ, ହେଥିର୍ ଲାଗି ନାଇଁ ଦେଖେ, ଭାବୁଛି ଟିକେ ବନାଲା ବେଲେ ହିଁ ଟିକେ ଭିଡ଼ିଓ ବନେଇ ଦେସି। ଆମର୍ ଘରେ ଯଦି କ୍ଷୀର ହଉଛେ, ଗାଈ ଅଛେ କି ଆମର୍ ଯଦି କ୍ଷୀର ଆସୁଛେ ବେଲେ ଆମେ ନି କଧରି କରି କ୍ଷୀରକେ ଗରମ କଲା ବେଲେ ତାକେ ଟିକେ ଥଣ୍ଡା କରିକି ତା ସର କାଢ଼ି କାଢ଼ି ରଖିକରି ଆମେ ଯଦି ନିଜେ ଘରେ ଘିଅ ବନାଲେ ସେଟା ଆମର୍ ଦେହ ଲାଗି ବହୁତ ହେଲ୍ଦି ଆଏ। ସେ ଘିଅ ଖାଇଲେ ଦେହ ଲାଗି ବହୁତ ହେଲ୍ଦି। ତୁମେ ରୁଟିରେ ଖାଅ, ଭାତରେ ଖାଅ, ଯେନ୍ଥିରେ ବି ଖାଅ, ମିକ୍ସ କିଛି ବି ନି ଥାଏ। ଆଉ ଯେତେ ଦିନ ରଖିଲେ ବି ସେଟା ଖରାପ ନି ହୁଏ। ଆଉ ଜର୍ ଆନୁ କି ଥଣ୍ଡା ହଉ, ଯାହା ବି ହଉ, ଘିଅ ଟିକେ ଖାଇଦେଲେ କି ମାଖିଦେଲେ ସେଟା ଛାଡ଼ି ଯାଏସି। ଗୁଟେ ମେଡିସିନ ଟାଇପ୍‌ର କାମ ଦେସି ଘରେ ବନାଲା ଗାଈ ଘିଅ। Thank you for watching my video. Good night, everyone.